चाहे सौ बोले। ନାଇଁ ଲାଗୋ ସତେ କାହାର ବି ନଜର। जानेमन कहाँ जाओगे, हसीना, ଭାୟୋଲିନ୍, ଏନ୍ତା ସୁପର ଡୁପର ହିଟ୍ ଗୀତ୍ ମାନେ ଦେଇକରି ରିତେଶ ସୁନା ଅଡିଏନ୍ସ ମାନଙ୍କର ଦିଲ୍ ନେ ରାଜ୍ କରିଛନ୍। ତାକର୍ ଗୁଟେ ଡ୍ରିମ୍ ଥିଲା କି ସେ ଅସୀମା ପଣ୍ଡା ସାଙ୍ଗେ ଗୀତ୍ ଗାଏବାର୍ ଲାଗି। ତ ଇ ଗୀତରେ ସେ ତାଙ୍କର୍ ଡ୍ରିମ୍ ପୂରା କରିଛନ୍। ଆସୁନ୍ ଜାନମା ସେ ଗୀତ୍ ବାବଦେ। ଭିଡିଓଟାକେ ଲାଷ୍ଟ ତକ୍ ଦେଖୁନ୍। ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେ ସମ୍ବଲପୁରୀ ରିଭ୍ୟୁ ନେ। କୈବଲ୍ୟ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ୍, ଲାଜବାବ। ଇ ଗୀତ୍‌କେ ବହୁତ ସୁନ୍ଦର କରି ଗାଇଛନ୍ ରିତେଶ ସୁନା, ଆଉ ତାଙ୍କେ ସାଥ ଦେଇଛନ୍ ମେଲୋଡି କୁଇନ୍ ଅସୀମା ପଣ୍ଡା। ଲେଖିଛନ୍ ଆଉ ସଙ୍ଗୀତରେ ସଜେଇଛନ୍ ମଲ୍ଟି ଟ୍ୟାଲେଣ୍ଟେଡ୍ ରିତେଶ ସୁନା ନିଜେ। ଇ ଗୀତ୍‌କେ ଦେଖବାର୍ ଲାଗି ଆପଣମାନେ କୈବଲ୍ୟ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇଥାଉନ୍। ଚ୍ୟାନେଲ୍‌ର ଲିଙ୍କଟା ମୋ ଡିସ୍କ୍ରିପ୍ସନ୍‌ରେ ଅଛେ। ଆଜିର୍ ଲାଗି ଏତ୍କି, ଫେର୍ ଭେଟମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।